ନମସ୍କାର, ମୁଇଁ ଧନେଶ୍ୱର, ଡ୍ୟାନ୍ସ ଷ୍ଟାଇଲ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସମସ୍ତଙ୍କୁ ମୋର ସ୍ୱାଗତ। ଆଜି ନ୍ୟୁ ଟ୍ରିକ୍ଟେ କହେମି। ଯଦି ଆପଣଙ୍କର ମୋବାଇଲରେ କମ୍ ସାଉଣ୍ଡ ହଉଛେ, ଯେତେ ଫୁଲ୍ ସାଉଣ୍ଡ ଦେଲେ ବି ସାଉଣ୍ଡ ନାଇଁ ଆସବାର୍, କମ୍ ଶୁଭୁଛେ, କେନ୍ତା କରି ସେଟା ସାଉଣ୍ଡ ଆଏବା ଯେ ସେଟା କହେମି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଅଧାରେ ଯଦି ଭିଡ଼ିଓ କାଟିଦେଲେ ବୁଝି ନି ପାରନ୍। ଯଦି ଆପଣଙ୍କର ମୋବାଇଲରେ କମ୍ ସାଉଣ୍ଡ ହଉଛେ, ସେ ଟ୍ରିକ୍ରେ ଆପଣଙ୍କର ମୋବାଇଲରେ ଜହ ସାଉଣ୍ଡ ଆଏବା। ଫୁଲ୍ ସାଉଣ୍ଡ ଦେଲେ ବି ଯଦି କମ୍ ହଉଛେ, ସେଟା ଜହ ସାଉଣ୍ଡ ଆଏବା। ଯଦି ଆପଣଙ୍କର ମୋବାଇଲରେ ଠିକ୍ ବି ସାଉଣ୍ଡ ହଉଛେ, ଯଦି ସେଥିରୁ ଆଉ ଅଧିକା ବି ସାଉଣ୍ଡ କରବାର୍ ଲାଗି ଚାହୁଁଛନ୍, ସେ ଟ୍ରିକ୍ରେ ହେବା। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ଆଉ ଯଦି ଭିଡ଼ିଓ ଯଦି ଆପଣଙ୍କୁ ଭଲ୍ ଲାଗଲା ବେଲେ ମୋର୍ ଚ୍ୟାନେଲ୍କେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସବସ୍କ୍ରାଇବ୍ କରୁନ୍। ଚାଲୁ ଯିମା, କେନ୍ତା କରି ଜହ ସାଉଣ୍ଡ କରବେ ଯେ ସେଟା ଭିଡ଼ିଓରେ ଦେଖମା। ତ ପହେଲା ସେ ଆପ୍ସକେ ଯିମା, ଯେନ୍ ଆପ୍ସରେ ସାଉଣ୍ଡ ଦେଇ ହେବା ବେଶୀ। ତ ଆପ୍ସକେ ଦାବି ଦେନି। ଆପ୍ସକେ ଗଲା ପରେ ଦେଖୁନ୍, ଏନ ୱାର୍ଣ୍ଣିଂ ଲେଖିଛେ। ୱାର୍ଣ୍ଣିଂ ଲେଖିଥିଲେ କିଛି ଡରବାର୍ ନାଇନ। ଓକେକେ ଦାବି ଦେବେ। ଲାଷ୍ଟକେ ବତାମି ୱାର୍ଣ୍ଣିଂ କାଣା ଲେଖିଛେ। ତ ଓକେକେ ଦାବି ଦେନି। ଓକେ ଦାବଲା ପରେ ଦେଖୁନ୍, ସେଟିଂ ଚିହ୍ନଟେ ଅଛେ। ତ ସେଟିଂ ଚିହ୍ନକେ ଦାବି ଦେବେ। ସେଟିଂ ଚିହ୍ନକେ ଦାବଲା ପରେ ଏନେ ଦେଖୁନ୍, ସେଟିଂ ଲେଖା ହେଇଛେ। ତ ସେଟିଂକେ ଦାବି ଦେବେ। ସେଟିଂକେ ଦାବଲା ପରେ ଲାଷ୍ଟରେ ଦେଖୁନ୍, ମ୍ୟାକ୍ସିମମ୍ ଆଲାଉଡ୍ ବୁଷ୍ଟ ଲେଖା ହେଇଛେ। ମ୍ୟାକ୍ସିମମ୍ ଆଲାଉଡ୍ ବୁଷ୍ଟକେ ଦାବି ଦେବେ। ତ ଏନେ ଦେଖୁନ୍, କେତେ ପରସେଣ୍ଟରେ ଦେବେ ସାଉଣ୍ଡ ଅଛେ। ଏନେ 80%ରେ ସାଉଣ୍ଡ ଦେବେ, 80 ପରସେଣ୍ଟେଜରେ। ଏନେ 80%ରେ ସାଉଣ୍ଡ ଦେଲି। ଯଦି ଏନେ 100% ସାଉଣ୍ଡ ଦେବେ ବେଲେ ସ୍ପିକର ବହୁତ ସାଉଣ୍ଡ ହେଇଯିବା ଆଉ ସ୍ପିକର ପୁଡ଼ିଯିବା। ତ ସେଥିର୍ଲାଗି ସେଟା ୱାର୍ଣ୍ଣିଂ ଦେଇଛେ। 80% ରଖଲେ କିଛି ପ୍ରୋବ୍ଲେମ୍ ନି ହୁଏ। 80% ଦେଲେ କିଛି ପ୍ରୋବ୍ଲେମ୍ ନି ହୁଏ। ତ 80% ରଖବେ। ତ ବେକ୍ କରିଦେବେ। ବେକ୍ କରିଦେଲା ପରେ ଏନେ ବୁଷ୍ଟ ଯେନ୍ ଲେଖା ହେଇଛେ, ଏଟା ଫୁଲ୍ ବଢ଼େଇ ଦେବେ। 80 ହେଇଯିବା ଏଠାନେ। 80 ହେଲା ପରେ ବେକ୍ କରିଦେବେ। ବେକ୍ କରିଦେଲା ପରେ ତକ ଯେନ୍ ଭିଡ଼ିଓ ଅଡ଼ିଓ ଯେନ୍ଟା ବି ଶୁନବେ, ଗୀତ ଗୁତା ଜାଣା ବି ଶୁନବେ, ବହୁତ ସାଉଣ୍ଡ ହେବା। ପହେଲାରୁ ଯେତେ ସାଉଣ୍ଡ ଥିଲା, ସେଥିରୁ ଅଧିକା ସାଉଣ୍ଡ ଆସବା। ଇନେ ଟ୍ରାଏଲ୍ କରିଥିଲେ ବି ହେଇଥିତା। ମୁଇଁ ଯଦି ଟ୍ରାଏଲ୍ କରିମି ବେଲେ ଜାନି ନାଇଁ ପାରନ୍ କେତେ ଶୁଭୁଛେ କାଣା, ସେଥିର୍ଲାଗି ଇନେ ଟ୍ରାଏଲ୍ ନାଇଁ କରବାର୍। ଆପଣମାନେ ସିଓର ଟ୍ରାଏଲ୍ କରବେ, ଦେଖବେ ପୁରା ବହୁତ ସାଉଣ୍ଡ ଆସବା। ଆପଣଙ୍କ ମୋବାଇଲରେ ଯେତେ ସାଉଣ୍ଡ ହଉଥିଲା, ସେଥିରୁ 100 ଗୁଣା ସାଉଣ୍ଡ ପୁରା ସିଓର ବଢ଼ବା। ତ ବୁଝିପାରିଥିବେ ମୋର୍ ଆଶା। ଯଦି ଆପଣ ସାଉଣ୍ଡ ବଢ଼ାବାର୍ ଲାଗି ଚାହୁଁଛନ୍, ପ୍ଲେ ଷ୍ଟୋର୍କେ ଯିବେ। ପ୍ଲେ ଷ୍ଟୋର୍କେ ଗଲା ପରେ ଏନେ ସର୍ଚ୍ଚ କରବେ, ଭଲ୍ୟୁମ୍ ବୁଷ୍ଟର ଗୋଦେବ ସର୍ଚ୍ଚ କରବେ। ମୁଇଁ ତ ଇନଷ୍ଟଲ୍ କରିଛେଁ, ଆପଣ ଇନଷ୍ଟଲ୍ କରିଦେବେ। ମୋରଟା ଇନଷ୍ଟଲ୍ ଅଛେ, ସେଥିର୍ଲାଗି ଓପନ୍ ଲେଖିଛେ। ଇନଷ୍ଟଲ୍ କଲା ପରେ ବେକ୍ କରିଦେବେ। ଆଉ ଯେନ୍ତା ବତେଇଥିଲି ସେନ୍ତା ହିସାବେ କରବେ, ସିଓର ଆପଣଙ୍କର ମୋବାଇଲର ସାଉଣ୍ଡ ବଢ଼ବା।